ପୁରୀ ମଣ୍ଡନ ରସଗୋଲା ଅଧିନା। ପୁରୀ ମଣ୍ଡନ ରସଗୋଲା ଅଧିନା। ତରକାରୀ ଅଧିନା। କୁର୍ବନ୍ତୁ ଦେବ। बोलो भाई प्रेम से। ରାଧେ ଶ୍ୟାମ। ହଏ ବୋ ପିଲେ। ହଁ, ହଁ। ଆମେ ପରେ ଖାଲି ସମ୍ବଲପୁରୀ ଗାଏଲୁ। ହଁ, ହଁ। ତୁମେ ଗୁଟେ ପିରିୟଡ ଥି ଚାରଟା ସମ୍ବଲପୁରୀ ଗାଏଲ ମୋର ଦଦା। ବେଶ, ବେଶ। ମାତ୍ର ଗୁଟେ ସମ୍ବଲପୁରୀ ମୁଇଁ ଗାଇଥିଲି। ହଁ, ହଁ। ଓଡ଼ିଶୀ ଚମ୍ପୁ ଛାନ୍ଦ ଥି ଯିମା ତ? ହଁ, ହଁ। ଠିକ ଅଛେ। ବିଲକୁଲ। ତୁମେ ପରେ ନାଇଁ ଯେ ଭାଇ ଜ୍ଞାନୀ। ହଁ। ଆମେ ଗଲେ ତୁମକେ ଭେଦି ଯାଏସି ନେ। ବେଶ। ତୁମେ ଏଇଟା କାଣା ଗୁଆଘି ଖାଇ ଯାଉଛ ବେଲାରେ? କି ଡବା? ସେ ଗୁରସ୍ ପିଇ ଯାଉଛନ୍। ଛାଡ଼ି ଆସ। ଏ ବିଲେ। ର, ଆମର ଆଜ୍ଞାଙ୍କଟା ଟିକେ ପହଲା ଗାଏସୁଁ। ଏ ପାଲା ବାବୁ। ଆମର କଦଲିପାଲିର୍, ହଁ, ମାଷ୍ଟର ଆଜ୍ଞା। ହଁ। ଆମର ବଡ଼ ଦଦା ଅରୁଣ ଦଦାକେ ବା ପଣକି ଡଲିଆ ଦଦାକେ, ହଁ, ପହଲା ପିରିୟଡନୁ ଫରମାଇଶ କରିଥିଲେ। ହଁ। ଏ ପାନବାଲା ବାବୁ। ହଁ। ଆଜ୍ଞା ରଖି ନା ଦେବାର, ପଦେ ଦେନ ଆମେ ଆଗକେ ଯିମା। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଆଜ୍ଞାଙ୍କର ମନଟା ସେ ଅରିଜିନାଲ ଗୀତରେ ଶୁନବାର ମନଟା ଅଛେ। ବିଲକୁଲ। ଅରିଜିନାଲକେ ଟିକେ ଦେମା। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ପାନବାଲା ବାବୁ। ବେଶ। ଏ ପାନବାଲା ବାବୁ ଗୋ, ଏ ପାନବାଲା ବାବୁ, ଏ ପାନବାଲା ବାବୁ। ଏ ପାନବାଲା ବାବୁ ଗୋ, ଏ ପାନବାଲା ବାବୁ। କାଁ ବୋଲୁଛେ? ଏ ପାନବାଲା ବାବୁ, ଏ ପାନବାଲା ବାବୁ ଗୋ, ଏ ପାନବାଲା ବାବୁ, ଏ ପାନବାଲା, ଆହା। ଆରେ କାଁ ବୋଲୁଛେ? ଆରେ ମୁଇଁ ପାନବାଲା ବାବୁ, ମୁଇଁ ମଜନୁ ହେଲେ ତୁଇ ଲେଲା ସାଜିବୁ, ଏ ପାନବାଲା। ଏ ପାନ। ମୋର କାଣା ହେଇଗଲା ସଜନୀକେ, କାଣା ହେଇଗଲା? ମୁଇଁ ମୋର୍ ନାତିକେ ନାଇଁ ପାନି ପାରବୁ। ହଁ। ମୋର୍ ଅରୁଣ ଭାଇ ବୋଲୁଛେ। କାଁ ବୋଲୁଛନ୍? ଇଟାକେ ଛୁଆ ବୋଲୁଛୁ ତୁଇ। ହଁ। ହଁ, ହଁ। ଇ କେନ୍ତା ତୋତେ ମାରି ନେବା ଯେ ନାଇଁ ଜାନୁ କାଁ ବୋଇଲି। ହଁ। ମୁଇଁ ଇଟାକେ ହେନ୍ତା ଛୁଆ ବୋଲବାର୍ ଲାଗି ନାଇଁ ଚାହବାର୍ କି ମୁଇଁ କଂସ ହେଇକରି ଇଟାକେ କୃଷ୍ଣ କରବାର୍ ଲାଗି ନାଇଁ ଚାହବାର୍। ବିଲକୁଲ ନାଇଁ। ମହାଭାରତ ଯୁଦ୍ଧ। ହଁ। 18 ଦିନ ତକ୍ ହେବା। ହେବା। ଇ କଥାଟା ଯେତେବେଳେ ହେଇଛେ, ହଁ। ବେଲାଲ ସେନ କାଣା କରିଛେ ଜାନଛୁ? ହଁ, ହଁ। ତାର୍ ଠୁଟି ସରକେ ନିଶୁଛେ। ହଁ। ଭଗବାନ ପଚରାଲେ, "ହେ ବେଲାଲ ସେନ, ହଁ। ତୁଇ କାଁ କରବାର୍ କି ସରଟା ନିଶୁଛୁ?" ବୋଇଲେ। ନିଶୁଛୁ। ଯେ ସେନ ବେଲାଲ ସେନ ବଏଲା, ହଁ। ମୁଇଁ ମହାଭାରତ ଯୁଦ୍ଧ କରମି, ମୁଇଁ ହଉଛେ ଭୀମର ପୁଅ ବଏଲା। ହଁ। ଆଚ୍ଛା, ତୁଇ ଏଡ଼େ ଜଣେ ବୀର ଗାଏ ବୋଇଲା, ତାର ପ୍ରମାଣ ତୋର ପାଖେ କାଣା ଅଛେ ବୋଇଲା? ହଁ, ହଁ। ବେଲାନ ସେନ ବୋଇଲା, ଗୁଟେ ଶର ଯଦି ମାରମି ପ୍ରଭୁ, ହଁ। ଏ ମହାଭାରତ ଯୁଦ୍ଧରେ ଯେତେ ରଥୀ ଅଛନ୍, ହଁ। ସମସ୍ତଙ୍କର ମସ୍ତକରେ ଟୀକା ପିନ୍ଧିକିରି ମୋର ଶର ପଲେଇ ଆଇବା ବୋଇଲା। ହଁ। ଗୁଟେ ଶର ଯେତେବେଲେ ମାରିଛେ, ହଁ। ସମସ୍ତ ବୀରମାନଙ୍କର ମଥାରେ ଟୀକା ପିନ୍ଧିକିରି ପଲେଇ ଆସଲା ବାବୁ। ପଲେଇ ଆସଲା। ଭଗବାନ ଜାନଲେ ଯେ ଇ ଥିଲେ ମତେ ବିପଦ କରବା ବୋଇଲେ। ହଁ। ମାୟା କଲେ ଭଗବାନ। କେନ୍ତା? ତାର ମୁଡ଼କେ କାଟି ନେଲେ ବାବୁ। ହଁ, ହଁ। ତାହାକେ ବୋଇଲେ 18 ଦିନ ତକ ମହାଭାରତ ଯୁଦ୍ଧ ତୁଇ ଦେଖବୁ। ଦେଖବୁ। କିନ୍ତୁ ଯୁଦ୍ଧ କରି ନା ପାରୁ ବୋଇଲେ। ନେ ପାରୁ, ନେ ପାରୁ। ହେନ୍ତା କଥା ମୋର ନାତି। ତୁଇ ହେନ୍ତା ଡଗୋ ଡଗୋ ଦେଖୁଥିବୁ, କିଛି ବି କରି ନା ପାରୁ। ବିଲକୁଲ। ଖାଲି ମହାଭାରତ ଯୁଦ୍ଧ ଦେଖବୁ ତୁଇ। ହଁ। ଯୁଦ୍ଧ କରି ନା ପାରୁ। ହଁ। କାଁ କରି ଜାନଛୁ? କାଁ କରି? ଗୁଟେ ବତର ଅଛେ, କାହାକେ ମାନିବାର କଥା ନୁହେଁ ସେ। ବିଲକୁଲ ନାଇଁ ନ। କାଁ କରି ଜାନଛୁ? କାଁ କରି? ଛୋଟ ଜିନିଷ ସବୁବେଲେ କାମେ ଆସେ ପିଲା। ହଁ। ହଁ। ଆମର ଭାଇକେ ତାର ଭବିଷ୍ୟତ ଅଛେ। ଅଛେ, ଅଛେ। କିନ୍ତୁ ତୋର ଭବିଷ୍ୟତ ତୁଳସୀ ଦୁଇ ପତ୍ରରୁ ବାସେ ଭାଇ। ବାସେ। ହଁ। ଆର ବିଛୁଆତି ଦୁଇ ପତ୍ରରୁ କୁଣ୍ଡେଇ ହୁଏ ବୋଇଲା। ହଁ। ତୋର ପାଖେ ଏନ୍ତା ଔଷଧୀୟ ଗୁଣ କିଛି ଅଛେ ବୋଲେ ମତେ ଜଣା ନା ପଡ଼ବାର ଭାଇ। ନା ପଡ଼ବାର। କହ ତ, ମୃଦଙ୍ଗ ଯେନ୍ ବୋହିଛୁ, କେନ୍ ମନ୍ତ୍ର ପଢ଼ଲୁ ଆର୍ ଖନେ ଉଡ଼ାଲୁ, ଖାଲି କହେବୁ ଏଥର ଉଠଲେ। ହଁ, ହଁ। ହଲାଲା, ମୁଡ୍ ହଲାଲା ନରେ କହି ନେବା ଇ ମହାରାଗି। ଗଣେଶପୁର ସୁଭାଷର ପୁଅ ବୋଲବୁ, ଦେଖ ତ ବେଟା କି ଭଲ। ଛାଡ଼ି ଆସ, ଆମର ଦଦା ଗୀତ ଗାଉଛନ୍, ସଜନୀ ରେ ମନ। ତୋର ଆଖିର୍ ପାନି ଝରାଲେ ତୁଇ ମୋର ମଲା ମୁହଁ ଦେଖୁ। ହେମାନଙ୍କୁ ହେଟା କହେମା। ଯେ ଗୁଟେ କଥା ଆଜ୍ଞା, ହଁ, ହଁ। ଆମେ ଏନେ କୀର୍ତ୍ତନ କରୁଛୁ, ବିପିନ ଜାଲକେ ଆଜ୍ଞା ପାନି ଆନି ନାଇଁ ପାର୍ଥି ଦେବେ ହୋ। ହଁ, ହଁ। ମନୋରମା ବେହେରା ବଲ। ବିଲକୁଲ। ଠିକ ଗୁଟ। ଆଜ୍ଞା, ରାମାୟଣ ବିଷୟ ଯାଉଛେ। ହଁ, ହଁ। ଆମେ ବି ତାଲ ଦେମା। ହଁ। ସେ ରାମାୟଣକେ ଲାଗିଥିବା ଦେଖ। ବିଲକୁଲ। କାଁ ବୋଲୁଛେ? କାଁ ବୋଲୁଛେ? କିନ୍ତୁ ଗୀତକେ ଉତରେଇ ଜାନଲେ ଯେ। ହଁ, ହଁ। ତମରଟା ତ ଗୁଟେ ସୁରେ ପଲଉଛି। ହଁ। ତାରା କହଇ ବାଣୀ ଶୁଣ ହେ ରଘୁମଣି, ଏଡ଼େ ଅଧର୍ମ କିମ୍ପା କଲ। ତାରା କହଇ ବାଣୀ ଶୁଣ ହେ ରଘୁମଣି, ଏଡ଼େ ଅଧର୍ମ କିମ୍ପା କଲ। ବନବାସକୁ ଆସି ମୋର ପତିକୁ ନାଶି, ଏଥିରେ କି ଯଶ ପାଇଲ? ବନବାସକୁ ଆସି ମୋର ପତିକୁ ନାଶି, ଏଥିରେ କି ଯଶ ପାଇଲ? ହେ, ରଘୁନାଥ, ଆଜ ମୁଁ ହୋଇଲି ଅନାଥ, ଆଜ ମୁଁ ହୋଇଲି ଅନାଥ। ହେ, ରଘୁନାଥ, ଆଜ ମୁଁ ହୋଇଲି ଅନାଥ, ଆଜ ମୁଁ ହୋଇଲି ଅନାଥ। ତାନେ ତାନେ ଯିବାକେ ପଡ଼ବା। ତାରା କହଇ ବାଣୀ ଶୁଣ ହେ ରଘୁମଣି, ଏଡ଼େ ଅଧର୍ମ କିମ୍ପା କଲ। ତାରା କହଇ ବନବାସକୁ ଆସି ମୋର ଆଜ୍ଞା, ରାମାୟଣ ପୃଷ୍ଠାରେ ଯେନ୍ ବାଲି ଯାହାକେ ଛିଁ ଦେବା ଆଜ୍ଞା, ତାର୍ ନୁ ଅଧା ବପୁ ଧରି ଆନୁଥିଲା। ଆଜ୍ଞା, ଦିନେ ଭଗବାନ ରାମଚନ୍ଦ୍ର, ହଁ, ଛଳନା କରିକିରି ବାଲି ବୀରକେ ମାରି ଦେଇଛନ୍। ମାରିଛନ୍। ତାଙ୍କର ପତ୍ନୀ ହେଲେ ତାରା ସତୀ। ହଁ। ଆଜି କାନ୍ଦି କାନ୍ଦି କହୁଛନ୍, ହେ ପ୍ରଭୁ ମର୍ଯ୍ୟାଦା ପୁରୁଷ ଶ୍ରୀ ରାମଚନ୍ଦ୍ର। ରାମଚନ୍ଦ୍ର ଭଗବାନ। ସିଓର ଆଜ୍ଞା, ଭଲ କରି ହେବା। ହେ ପ୍ରଭୁ ମର୍ଯ୍ୟାଦା ପୁରୁଷ ଶ୍ରୀ ରାମଚନ୍ଦ୍ର, ହଁ। ତୁମେ ତ ବନବାସ ଆସଲ ପ୍ରଭୁ। ଆସଲ। ତୁମର ପତ୍ନୀ ହରଣ ହେଲା। ହଁ। କିନ୍ତୁ ମୋର ଦୋଷ ଥିଲା ପ୍ରଭୁ, ଆଜି ମୋର ପତିକେ ମାରିଦେଲ, ମତେ ଅନାଥିନୀ କରିଦେଲ। ହଁ, ହଁ, ହଁ। ତାରାର କହୁଛେ କାଣା? କାଣା ବୋଲଛେ? ଧିକ ଧିକ ହେ ପଣ, ଧିକ ହେ ରଘୁରାଣ, ଧିକ ହେ କୋଦଣ୍ଡ ଧାରଣ, ଧିକ। ହେ, ରଘୁନାଥ, ଆଜ ମୁଁ ହୋଇଲି ଅନାଥ, ଆଜ ମୁଁ ହୋଇଲି ଅନାଥ। ହଁ। ତାରା ସତୀ କହୁଛେ, ଧିକ୍ ଯାଉ ତୁମର ପ୍ରଭୁ ପଣ, ଧିକ୍ ଯାଉ ତୁମର କୋଦଣ୍ଡ ଧାରଣ। ହେ ପ୍ରଭୁ, କାଏଁଥିର୍ ଲାଗି ଧିକ୍ ଯାଉ? ପୂର୍ବେ ମୁଁ ଶୁଣିଥିଲି ବଡ଼ ଧାର୍ମିକ ବୋଲି, ଏବେ ଜାଣିଲି ବଡ଼ ମନ୍ଦ। ପୂର୍ବେ ମୁଁ ଏତେ ପରାକ୍ରମ ଯେବେ କହିଛ ଭୁଜ ଦଣ୍ଡେ, କିମ୍ପା ହରିଲା ଦଶ ସ୍କନ୍ଧ। ରଘୁନାଥ, ଆଜ ମୁଁ ହୋଇଲି ଅନାଥ, ଆଜ ମୁଁ ହୋଇଲି ଅନାଥ। ଆଜ ମୁଁ ହୋଇଲି। ହେ ପ୍ରଭୁ ମର୍ଯ୍ୟାଦା ପୁରୁଷ ଶ୍ରୀ ରାମଚନ୍ଦ୍ର, ତୁମର ଭୁଜ ଦଣ୍ଡରେ ଯଦି ଏତେ ପରାକ୍ରମ ଥିଲା, ଫେର୍ କେନ୍ତା ଦଶାନନ ହରିନେଲା ପ୍ରଭୁ ସୀତା ମାତାକେ? କାଁ ବୋଲୁଛେ? ଥାବେ ଥାବେ ଯିବା। ତାରା କହଇ ବାଣୀ ଶୁଣ ହେ ରଘୁମଣି, ଏଡ଼େ ଅଧର୍ମ କିମ୍ପା କଲ। ବନବାସକୁ ଆସି ପରପତିକୁ ନାଶି, ଏଥିରେ କି ମୁଁ ହୋଇଲି ଅନାଥ। ଆଜ ମୁଁ ହୋଇଲି ଅନାଥ। बोलो भाई प्रेम से। ମନ ଛାଡ଼ିବା ବିଷୟ ଠାରୁ କରିବି ଗାୟନ। ପୁରାଣ ମଧ୍ୟରେ ଯାହା ରହିଛି ବର୍ଣ୍ଣି, ଆରେ ଗୋଟି ଗୋଟି କରି ମୁହିଁ କହିଦେବି ସତ। ଭୁଲ ଥିଲେ କ୍ଷମା ଦେବ ବୋଲି ସାଧୁ ମଣ୍ଡଳୀ, ଭୁଲ ଥିଲେ। ହେବ ପିଲେ, ଆମର ଦଦା ବିଷୟ ବିଲକୁଲ ନାଇଁ ଗାଏବାର୍। ଓଡ଼ିଶୀ ଚମ୍ପୁ କର୍ମା ବୋଲଛ, ହେଥି ପଲେଇ ଯିମି ବୋଲଛ ଦଦା, ପଲେଇ ନା ପାର। ତମେ ଯେନ୍ତା କୀର୍ତ୍ତନ କରବ, ହେନ୍ତା କର୍ମି। ଓଡ଼ିଶୀ ଚମ୍ପୁ କର୍ମା ତ? ଠିକ୍ ଅଛେ, I am ready. ଚାଲ ସକାଲ ପୁଆମା। ହଁ, ହଁ, ହଁ। ଏ ପିଲେ। ସଜନୀ ରେ ମନ ଯାହା ଲାଗୁଛେ। ଇଟା କେନ୍ ଓଡ଼ିଶୀ ଦଦା? ଇଟା କବି ସମ୍ରାଟ ଉପେନ୍ଦ୍ର ଭଞ୍ଜ ଲେଖିଛନ୍ କାଁ? ସଜନୀରେ ମନ ଦେଇ ଶୁନୁ। ରାମକୃଷ୍ଣ। ଯେ ଗୁଟେ କଥା ଆଜ୍ଞା, ଟିକେ ଶୁନ। କାଁ କରି ଫାଲତୁ କଥା କହିକରି ସଭାକେ ଭକୁଆ ବନଉଛୁ ହୋ ଭାଇ? ହଁ, ହଁ। ହେଁ? ରାମ ପରେ କୁଆ ଜନମ କଲେ ଆଜ୍ଞା? ହେଇଥିବା ବାବୁ, ତମର ଆଡ଼େ ଛାଡ଼ି। ଅଷ୍ଟାଦଶ ପୁରାଣରେ କେନ୍ ପୁରାଣରେ ଅଛେ ରାମ କୁଆ ହେଇଥିଲେ? ମୋର ଦଦା ଟିକେ ଆଜ୍ଞା ମାନଙ୍କୁ ଦେଖ ତ। କୁଆ ନାଇଁ ରେ ବେଟା, କୁଆ ପଟେ ପରେ ଜନମ କଲେ। କେ ବଡ଼କିଟାଲର ହସ୍ପିଟାଲରେ କଲେ କାଁ ବୋ? ଛାଡ଼ି ଆସ। ବେଟା। ହେନ୍ତା କଥାକେ ନାଇଁ ଧର। କୁଇଲି ପଟେ ପରେ ଜନମ କଲେ। ଆର୍ ଇତାକେ କାଁ କରି ବଜେଇ? ବାଦ୍ୟ ବଜେଇଛେ, ବାଦ୍ୟ ବଜ ପଲାଲାନ। ହଁ ବୋ ବିଲେ। ହଁ। ବଜାମା ନା ବଜେଲାର ଚଲମା କେ। ହଁ, ହଁ। ଓ ବିଲେ। କାଳର କରାଳ ଚକ୍ର ଘୁରି ଘୁରି ଆସି। ହଁ। କାଳର କରାଳ ଚକ୍ର ଘୁରି ଘୁରି ଆସି। ଆସେ। ବର୍ତ୍ତମାନ ରାତ୍ର ସମୟରେ ଉପସ୍ଥିତ। ହଁ। ଭଗବାନ। ହଁ। ମଣ୍ଡଳ ମଧ୍ୟରେ ବିରାଜିତ ଅଛନ୍ତି। ଅଛନ୍ତି। ତାଙ୍କରି ପଦାରବିନ୍ଦରେ ଭକ୍ତି ପୁଷ୍ପାଞ୍ଜଳି ଅର୍ପଣ କରିବା ବେଲା। ହଁ। ଏ ପିଲେ, ଆମର ଭାଇକେ ଫେର୍ ଘାଏ ପରୀକ୍ଷା କରମା ଇହାଚିନି। ହଁ। ବର୍ତ୍ତମାନ ଶକ୍ତିର ଅଧିଷ୍ଠାତ୍ରୀ ଦେବୀ ହେଲେ ମା ଦୁର୍ଗା ବାବୁ। ହଁ। ସେ ଦୁର୍ଗାଙ୍କର ଗୁଟେ ଚାରି ଚରଣିଆ ଶ୍ଲୋକଟେ ବଜଉଛେ। ହଁ। ଚାରଟା ଚରଣ ମୁଇଁ ବଜାମି। ହଁ। ଆମର ଭାଇ ଚାରଟା ଚରଣ ବଜାବା ଆଜ୍ଞା। ବଜାବେ। ଯେ ସେଟା କେନୁ ଆରମ୍ଭ ଅଛେ? କେନୁ? ସ୍ୱରବର୍ଣ୍ଣ, ହଁ। ବ୍ୟଞ୍ଜନ ବର୍ଣ୍ଣ, ହଁ। ଅତିରିକ୍ତ ବର୍ଣ୍ଣ। ଅଛେ, ଅଛେ। ବ୍ୟଞ୍ଜନ ବର୍ଣ୍ଣର ପ୍ରଥମ ଅକ୍ଷରରୁ ଚାରି ପାଦ ଆଗକେ ନେମା ପିଲା। ହଁ। କେନ୍ତା ଅଛେ? କେନ୍ତା ଅଛେ? କାଣା କହୁଛେ ଯେ ବୁଝି ବୁଝା ପାରୁଛୁ? ବିଲକୁଲ। ଯାର କୁଳକୁ ଅଭିମାନ ନାହିଁ, ନାହିଁ। ବ୍ୟର୍ଥ ଜୀବନ ତା ଦେହେ ଥାଇ। ଥାଇ। କୁଷ୍ମାଣ୍ଡ ଫଳକୁ ଅଙ୍ଗୁଳି ଦେଖାଇଲେ, ଦେଖାଇଲେ। ଲଜ୍ଜା ପାଇ ନଷ୍ଟ ହୁଏଟି ଭଲେ। କି ଭଲେ? ଯାର ଦେହେ ଲଜ୍ଜା ନାହିଁ, ନାହିଁ। କି ହେବ ତାକୁ ମାଡ଼ ଗାଲି ଦେଇ? ମାଡ଼ ଗାଲି ଦେଇ। ଯାର ଦେହେ ଲାଜ ସରମ ନା ଥିବା, ହଁ। ତାକେ ହୁଡ଼ା କୁଦା କଲାର ପିଟଲେ କା ଲାଭ ପାଇବୁ? କିଛି, କିଛି ନାଇଁ। ହେଲେ କୁଷ୍ମାଣ୍ଡ ଫଳ ବୋଲନ୍ତେ ହେଲା କଖାରୁ ଫଳ। କଖାରୁ ଫଳ। କୁଷ୍ମାଣ୍ଡ ଫଳକୁ ଅଙ୍ଗୁଳି ଦେଖାଇଲେ, ଦେଖାଇଲେ। ଲଜ୍ଜା ପାଇ ନଷ୍ଟ ହୁଏଟି ଭଲେ ବୋଲା। ଭଲେ। ତାର ଗୁଟେ ସ୍ୱାଭିମାନ ଅଛେ, ସେଥିର୍ ଲାଗି ସେ ବଖଲି ଯାସି। ଯାସି, ଯାସି। କିନ୍ତୁ ଯାର ଦିହେ ଲାଜ ସରମ ନାଇନ, ତାହାକେ କାଁ କରବୁ ରେ? ହଁ। ବାଧ୍ୟ ବଜ। ଏ ପିଲେ, ହଁ। ମାତା ଦୁର୍ଗାଙ୍କର ଗୁଟେ ବ୍ୟଞ୍ଜନ ବର୍ଣ୍ଣର ପ୍ରଥମ ଅକ୍ଷରରୁ ଆରମ୍ଭ ହେଲା, ଚାରଟା ଚରଣ ବଜାମା। ଆସୁ, ଆସୁ। କେନ୍ତା ଅଛେ? କେନ୍ତା ଅଛେ? କାଳୀ କାଳ ପ୍ରଚଣ୍ଡା କମଳ ଜଳଧରା କାନ୍ତି ସ୍ୱରୂପା କରାଢ୍ୟା। କରାଢ୍ୟା। କ ଗଲା। କ ଗଲା। ଖ ଆସଲା। ହଁ। ଖିଡ଼ିଙ୍ଗି ଖଡ଼ଗ ହସ୍ତା ଖରବ ଖରଶିଳା ଖଣ୍ଡିତା ତନୁଜା। ତନୁଜା। ଗ ଆସଲା। ଗ ଆସଲା। ଗୌରାଙ୍ଗୀ ଗଗନ ଦଳଗତା ଗୀତେ ବାଦ୍ୟେନୁରକ୍ତା। ନୁରକ୍ତା। ଘଣ୍ଟା ଘୋରରଟା ଘନ ଜଘନ ଶିଳା। ହଁ। ପାତୁ ମା ଦେବୀ ଦୁର୍ଗେ। ପାତୁ ମା ଦେବୀ ଦୁର୍ଗେ। ପାତୁ ମା ଦେବୀ ଦୁର୍ଗେ। କ ଖ ଗ ଘ। ହଁ। ଯ ନୁ ଚାରଟା ଚରଣ ଆଗକେ ନେବୁ। ହଁ, ହଁ। ଆସୁ ଟିକେ ଗୀତଟେ ଦେମା। ହାକେ ଦେଖଲେ ଅସ୍କର ଲାଗୁଛେ, ସେ ଫେର୍ ଲାଗି ଯାଉଛେ। ନାଇଁ ବା, ତୁଇ ଥା। କରାଡ୍ୟା, କରାଡ୍ୟା। କରାଡ୍ୟା। ତନୁ। ଦେବୀ ଦୁର୍ଗେ, ଦେବୀ ଦୁର୍ଗେ, ଦେବୀ ଦୁର୍ଗେ, ଦେବୀ ଦୁର୍ଗେ। Hello, hello, hello. 5 ମିନିଟ ରହେଲା ଆର୍ ଚଟନି ନାଇଁ ଦିଅ, ଗୀତଟେ ଦେମା, ଆର୍ ପାରେ କେ ଦେବ। ଏ ବିଲେ, ଗୀତଟେ ଦେମା। ତଲେ ବସି ବଇଁଶୀ ବଜଉଥିସି। କଦମ ତଲେ ବସି ବଇଁଶୀ ବଜଉଥିସି। ତୋର୍ କଥା ଭାଲି ମୋର୍ ମନ୍ ଝୁରୁଥିସି। ତୋର୍ କଥା ଭାଲି ମୋର୍ ମନ୍ ଝୁରୁଥିସି। ମନ୍ ଖୋଜୁଛେ ସୁନା ତୋର୍ କରି ଇନ୍ତଜାର। ଏ ମୋର୍ ଗୋଲପି ରାନୀ ଚକୋବାର, ତତେ ମିସ୍ କରୁଛେଁ ବାରମ୍ବାର। ତମେ ମତେ ଖାଲି ମାଡ଼ ଖୁଆବାର ମାଡ଼େ ଅଛ, ବୁଝଲ? ତୁଇ ମୋର୍ ଲାଇଫବୟ ଭୀମବାର, ତତେ ରଗଡ଼ି ଦେମି ବାରମ୍ବାର। ରେତି ନେମି ଯେ ତୋର୍ ଛାତିର୍ ସିଲେଇ ଛାଡ଼ି ଯିବା, ସୁର୍ ପାଉଛୁ? ଏ ବିଲେ। ବତରେ ଦେମା, କାଁ ବୋଲୁଛେ? ଆରେ କଦମ ତଲେ ବସି ବଇଁଶୀ ବଜଉଥିସି। ଆହା। ତାର୍ କଥା ଭାଲି ମୋର୍ ମନ୍ ଝୁରୁଥିସି। ହେ ମନ୍ ଖୋଜୁଛେ ସୁନା ତୋର୍ କରି ଇନ୍ତଜାର। ଏ ମୋର୍ ବଇଁଶୀ ବାଲା ଦଗାଦାର, ତତେ ମନ୍ ଖୋଜୁଛେ ବାରମ୍ବାର। ଏ ମୋର୍ ବଇଁଶୀ। ଗିଜା ଯା ଝୋ ଝୋ ପରେ ଆମର ଆଜ୍ଞା ଏନ୍ତା ବୋଲଛନ୍। କାଣା ଅଛି ସେଟା? ଏ ବିଲେ, ବିନ୍ଦୁ ବୈରାଗୀ ଯେନ୍ କହେସନ୍ ବୋ, ଆମର ଆଜ୍ଞା ଏଟା କହୁଛନ୍, ଗିଜା ଯା ଝୋ ଝୋ। ଆରେ କଦମ ତଲେ ବସି ବଇଁଶୀ ବଜଉଥିସି। ତାର୍ କଥା ଭାଲି ମୋର୍ ମନ୍ ଝୁରୁଥିସି। ହେ ମନ୍ ଖୋଜୁଛେ ସୁନା ତୋର୍ କରି ଇନ୍ତଜାର। ଏ ମୋର୍ ବଇଁଶୀ ବାଲା ଦଗାଦାର, ତତେ ମନ୍ ଖୋଜୁଛେ ବାରମ୍ବାର। ହେ ମୋର୍ ବଇଁଶୀ, ଏ ରେ। ଲାଗି ଯା। ଆରେ କାଁ ବୋଲୁଛେ? ବିଲକୁଲ ନାଇଁ। ହରେ କୀର୍ତ୍ତନ କାହାର କେନ୍ତା ହଉଛେ, ତମେ ତ ଶରଣ ପଶୁଛ ହୋ। ଆଜ୍ଞା ମାନେ କାଣା ନାଇଁ ଦେଖବାର ଭାଲ କାର କୀର୍ତ୍ତନ କେନ୍ତା ହଉଛେ? ହଁ। ସବୁ ରାତି ସମାନ ନାଇଁ ହୁଏ କୀର୍ତ୍ତନ। ବିଲକୁଲ ନାଇଁ। ଆଜି ତାର କୀର୍ତ୍ତନ ନାଇଁ ହେଲେ କାଲକେ ଫେର ହେବା। ହଁ। ଆମେ ହଉଛୁ କଳାକାର। କଳାକାର। କଳାର ଜୀବନ କେତେ ଯେ କଷଣ। କେତେ ମମତାର ମୂଲ। କେବେ ପାଏ ତାଲି, କେବେ ପାଏ ଗାଲି। କେବେ ପୁଣି ଫୁଲହାର। ଏ ବାବୁ, ଯେ ପ୍ରକୃତରେ କଳାକାର, କଳାକାର। ବହୁତ କଷ୍ଟ ସହିକରି କଳାକାର ଜୀବନ ବିତାବା ବାବୁ। ହଁ, ହଁ। କେନ ପକ୍କା ଘରେ ଜାଗା ଦେବେ ଶୁଇବାର ଲାଗି। ଦେବେ। କେନ ଖତଗାଡ଼େ ଜାଗା ଦେବେ। ଦେବେ, ଦେବେ। କେନ ଭଲ୍ ହେଲା ବୋଲିକରି ଆଜ୍ଞା ମାନେ ତାଲି ମାରବେ। ମାରବେ। କେନ ନାଇଁ ଜାନବାର ବୋଲିକରି ଗାଲି ଦେବେ। ଦେବେ, ଦେବେ। ବୁଝଲୁ କି ନି? ହଁ। ସବୁକେ ଯେ ସହେସି, ସହେସି। ସେ ହଉଛେ କଳାକାର। କଳାକାର। କିନ୍ତୁ ଗୁଟେ କଥା ମିଲା। ପାପି ଆଜ୍ଞା। ପାପି। ଓ ରାମ। ଏ ବାବୁ, ହଁ। ଆମେ ଜାଗା ଯାଇକରି କୀର୍ତ୍ତନ କରବାର କଥା। ହଁ। ଫେର୍ ବି, ହଁ, ଆଜି ଆମର ଦର୍ଶକ ଆଜ୍ଞାମାନଙ୍କୁ ମୁଇଁ ଗୁଟେ କଥା କହେବାର ଲାଗି ଚାହୁଁଛେ। ଚାହୁଁଛେ। କେନ୍ଟା? ଯେଡ଼େ ବଡ଼ କଳାକାର ହେଇଥାଉ, ହଁ, ସେ କେବେ ପୂର୍ଣ୍ଣତା ନାଇଁ ହେଇପାରେ ଆଜ୍ଞା। ନାଇଁ ହେଇପାରେ। କାଁ କରି ବେଲେ? କାଁ କରି? ବର୍ତ୍ତମାନ, ହଁ, ଆମେ ଯେନ୍ କୀର୍ତ୍ତନ କରୁଛୁ, ହଁ, ଇହାଦିନି ଦର୍ଶକ ଆର୍ আগର ଦର୍ଶକ ଭିତରେ ବହୁତ ଫରକ ବାବୁ। ବହୁତ, ବହୁତ, ବହୁତ। ଆମର ଆଜ୍ଞାମାନେ ଆଗରୁ ଯେନ୍ କୀର୍ତ୍ତନ କରୁଥିଲୁ, 12 ବଜେ ଆରମ୍ଭ ହଉଥିଲା, ହଁ, ସକାଳ ପା ତକ୍ ବସିକିରି ଶୁଣୁଥିଲେ। ଶୁଣୁଥିଲେ। କିନ୍ତୁ ଇହାଦେ ଯୁଗ ବଦଲି ଗଲା ପିଲା। ହଁ। ଯେତେ ଭଲ୍ କୀର୍ତ୍ତନ କଲେ ଦ୍ୱିତୀୟରୁ ତିନି। ହଁ। ମିନିଟେ। ଏ ପିଲେ। हो सुबह शाम आठों याम, यही नाम लिए जा।